ଏ ମା, ତହୁଁ ଦୂତିକା ସତ୍ୟରେ ଚଳିଲେ। ସେ ଚନ୍ଦ୍ରସେନାପୁରେ ପ୍ରବେଶ ହେଲେ, ପ୍ରବେଶ ହେଲେ। ଏ ମା, ଶାଶୁ ନଣନ୍ଦ କେହି ନାହିଁ ସଙ୍ଗେ। ରାଧାକୁ ଭେଟିଲେ ଏକାନ୍ତ ଯୁଗେ ଯେ। ଦେଖି ରାଧିକା ଏକାନ୍ତ ଯୁଗେ। ଦୂତୀ କର ଧରି ପୁଛନ୍ତି କିପରି ସଜନୀ ମୋର ମକର। କି ନିମନ୍ତେ ବିଜେ କଲ ମକର। ହେ ମକର, ହେଁ? ଇଟା ଆମର ମକର ଇଛନ୍ କାଏଁ ବୋଲୁଛେ? ହେ ମକର, ହଁ, ହେ ମକର। ହେ ମକର, ଜୁହାର ଲୋ, ଜୁହାର, ଜୁହାର। ହେ ମକର, ହେ ଭଲ୍ ଅଛ କେଁ ଲୋ? ହେତ୍କି ରାତି କେନ୍ତା ଢୁକାଏ ଲୋ ବୁଲୁଛେ? ଇପଟେ ଯାଉଥିଲୁ, ଆମର ଗାଡ଼ିଟା ବ୍ରେକ୍ ହେଇଗଲା, ମେକାନିକ ଆସିଲେ। ହେ ମକର, ମତେ ଫେର୍ ବି ଭଲ୍ ନାଇଁ ଲାଗବାର୍ ଭାଇ। ଏତ୍କି ରାତି କେନ୍ତା ଢୁକି ଆସ୍ଲ? ମକର, କହେନି, ରାଗ ନାଇଁ ହେବ, ସତେ ନାଇଁ ହେବ ତ। ଏ ମା, ଦୂତିକା ବଇଲେ ଶୁଣଲ ସହି। ଏ ମା, ଗୁପତ କଥାଏ କହିବି ମୁହିଁ, କହିବି ମୁହିଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ। ସେ ଆମର ଭଞ୍ଜା କାଏଁ ଲୋ? ସେ ଭଞ୍ଜା? କାଁ ଥିର ଲାଗି ଲୋ? ହେନ୍ତା କାଏଁ? ଏ ମା, ମତେ ପେଶିଛନ୍ତି ନନ୍ଦ ନନ୍ଦନ। ତୁମ ଠାରେ ତାଙ୍କର ବଳିଛି ମନ ଯେ ସେ ତ ପୁରୁଷଙ୍କ। ନା ଗୋ, ନାଇଁ କହେବାର ପୂର୍ବରୁ ଭାଇ ଖାଇ ବୋଲ୍ ଦେଲାନ। ମତେ ଭାଇ ଖାଇ ନାଇଁ ବୋଲବ। ମତେ ଭାଇ ଖାଇ ନାଇଁ ବୋଲବ, ମୋର୍ ଗୁଟେ ଭାଇ ତାମିଲନାଡୁରେ ରହେସି। ଭଏତା ଖାଇ ବୋଇଲେ ମୋର୍ ଗୁଟେ ଗୁଟେ ଆସି ଆର୍ ଯାଏସି। ତାହାକେ କଦଲୀ ଖାଇ ବୋଲବ। ଆର୍ ମତେ ତରଭୁଜ ଖାଇ ବୋଲବ। ଡେଲି ଦର୍ଜନେ ଲେଖାନ୍ ଖାଉ। ମାମୁଁ ଗୋ, ମକର ହର ରାଗ ହେଇଯାଇସନ୍। ଆର୍ ବନମାଳୀ ସଙ୍ଗେ ବିହରିବୁ ରଙ୍ଗେ ମକର ଲୋ ରାଧିକା ଲୋ ମକର। ପୂର୍ବ ଭାଗ୍ୟ ଅଟେ ତୋର ଲୋ ମକର। ଭାଇ ଖାଇ ଗଲା ଆଜି। କାଏଁ କଥା କହେସ ଲୋ? ହେଁ? ହେନ୍ତା କଥା କହେବ ନି ଆମର୍ ଦିହେ, ଜାନିଛ ତ? ପୁରାପୁରି ଅର୍ଜୁନ ହେଇଯାଏସି। ଆଗୋ ରାଧିକା ବୋଇଲେ ଲୋ ଲକ୍ଷ୍ମଣୀ, ସ୍ଥାନ କାଳ ପାତ୍ର କିଛି ନ ଜାଣି, କିଛି ନ ଜାଣି। ପାପ କଥା କହୁ ମୋ ପାଖେ ପୁଣି, ପାପ କଥା କହୁ ମୋ ପାଖେ ପୁଣି, ମାନ୍ୟରେ ଭଣଜା ସେ ବଂଶୀ ପାଣି, ଜଗତକୁ ହେବନି। ତୋହ ପରି ମତେ ଭାବୁଛୁ କି ସତେ ସଜନୀ ରେ ବିଟପି। ଛାଡ଼ି ଦେ ରେ ବିଟପି। ହେନ୍ତା କଥା କହ ନାଇଁ। ଆମର୍ ନନୀ ଆଇଲେ ତମକେ କିନି ପୁରା ଚୁରମାର କରିଦେବେ, ଜାନିଛ କେଁ? ହେଁ? କାଣା କରବ? ଆମର୍ ନନୀ ଆଇଲେ ତମକେ ଚୁରମୁର କରିଦେବେ, ଜାନିଛ ତ? ଏନ୍ତା କଥା କହ ନାଇଁ ଆର୍ ଆମର୍ ଦିହେ ଯାଏ ନାଇଁ। କାଣା ଗୋ? ହଁ, ହେଟା କେଭୁ ନାଇଁ କଲେ ନା। ହେଁ। ହ୍ୟାଲୋ। ଆମର୍ ନନୀ ଆସୁଥିବେ, ରହ ଡାକୁଛେଁ। ନା ଗୋ ମାମୁଁ, ମୋର୍ ବହୁକେ ଦେଖିଛେଁ ଗୋ। ବହୁ? ହଏ, ହଏ। ତମର ବହୁ ତ ଇଟା ୱାର୍ଡ ମେମ୍ବର ଘରକେ ଆସା ଯିବା କରୁଛେ। ତୁମେ ଦେଖିଥିଲେ ବି ଠକସ ବୁଆ। ଆରେ! କାଁ ହେଲା? ସେ ସୁଭଦ୍ରା ଯୋଜନା ବୁଆ, କର୍ମୀ ବଳି ୱାର୍ଡ ମେମ୍ବର ଘରକେ ଖାଲି ଯାଉଛେ ନା। ସତେ କେଁ? ହଁ, ମୋରଟା ନି ପଡ଼ବା ବୁଝିଆ ଲୋ। ଯେ ନା ଲୋ ବହୁ। ହଁ ଲୋ ନନୀ। ତୁମେ ଏତ୍କି ନିଶା ଦେଇ କାହିଁ ଯାଇଥିଲ ବୋଲୁଛେଁ? ସେ ତମର ଗୁଟୁ ଠାକୁର ଆସିଛନ୍ ଯେ ତାକର୍ ସାଙ୍ଗେ ବସିକରି କଥା ଟିକେ ଲାଗୁଥିଲି ଲୋ। ହଏ, ହଏ, ସେ ଆମର ଭଞ୍ଜା ନାଇଁ କେଁ, ସେମାନେ ପରେ କାଁ କାଣା କହି କରିଛନ୍ ଯେ, ଇ ଭାଇ ଖାଇ ଆମକେ ନାଇଁ ହେଇଛନ୍ ଦେଖ ତ। ହେଁ? ହେ ପିଲା କହିଛନ୍ ଯେ ନେଇ ହେଇଛନ୍। ହଏ, ହଏ। ଭାଇ ଖାଇକେ ଟିକେ ବନେଇ କରି ଦେମା ଦେଖ ତ। ହେ ମକରନ୍ଦ, ହେନ୍ତା କଥା ନାଇଁ କହନ ମକରନ୍ଦ। ଦୂତୀ ଲୋ କହୁଛେଁ ତତେ, ନାଇଁ କହ ଇ କଥା ମତେ। ଦୂତୀ ଲୋ କହୁଛେଁ ତତେ, ନାଇଁ କହ ଇ କଥା ମତେ। କୁଲରେ କଲଙ୍କ ଆରୁ ମୋ ନାଇଁ ଲଗାନ, ବିଟପିରେ ନାଇଁ ଲଗାନ। ମୁଇଁ ପତିବ୍ରତା, ମୋର୍ ପତି ଦେବତା ରେ, ମୋର୍ ପତି ହୃଦ ଚନ୍ଦନ। ମୁଇଁ ପତିବ୍ରତା, ମୋର୍ ପତି ଦେବତା ରେ, ମୋର୍ ପତି ହୃଦ ଚନ୍ଦନ। ଦୂତୀ ଲୋ କହୁଛେଁ ତତେ, ନାଇଁ କହ ଇ କଥା ମତେ। ଦୂତୀ ଲୋ କହୁଛେଁ ତତେ, ନାଇଁ କହ ଇ କଥା ମତେ। କୁଲରେ କଲଙ୍କ ଆରୁ ମୋ ନାଇଁ ଲଗାନ, ବିଟପିରେ ନାଇଁ ଲଗାନ। ମୁଇଁ ପତିବ୍ରତା, ମୋର୍ ପତି ଦେବତା ରେ, ମୋର୍ ପତି ହୃଦ ଚନ୍ଦନ। ମୁଇଁ ପତିବ୍ରତା, ମୋର୍ ପତି ଦେବତା ରେ, ମୋର୍ ପତି ହୃଦ ଚନ୍ଦନ। ହେ ମକର, ଆଜି ନାଇଁ ଗଲେ କାଲି, ଆଜି ହେଲେ ଚାଲ ବୋଲୁଛ, କେଭେ ନାଇଁ ଯିବ ବୋଲୁଛ? ହେଁ? ନିଜର ପତି ଥିଲେ କେନ୍ତା ଯେ ଜାନିଛ ତ? କାଣା ହେସି ନାଇଁ ଜାନି? ଭାଇ ଖାଇ ପତି ଗତି ମୁକ୍ତି ଲୋ ଦୂତିକା, ପତି ହିଁ ସଂସାର ସାର। ପତି ଲାଗି ଲାଖ କାଚ ସିନା, ପତି ଲାଗି ଏ ସିନ୍ଦୁର। ପତି ଗତି ମୁକ୍ତି ଲୋ ଦୂତିକା, ପତି ହିଁ ସଂସାର ସାର। ପତି ଲାଗି ଲାଖ କାଚ ସିନା, ପତି ଲାଗି ଏ ସିନ୍ଦୁର। ପତି ଲାଗି ସଧବା ରୂପ ମୋର୍ ଭେଷ ଭୂଷଣ, ବିଟପିରେ ଭେଷ ଭୂଷଣ। ମୁଇଁ ପତିବ୍ରତା, ମୋର୍ ପତି ଦେବତା ରେ, ମୋର୍ ପତି ହୃଦ ଚନ୍ଦନ। ମୁଇଁ ପତିବ୍ରତା, ମୋର୍ ପତି ଦେବତା ରେ, ମୋର୍ ପତି ହୃଦ ଚନ୍ଦନ। ହେ ମକର, ଯା ହେଲାନ ହେଲାନ, ଗୋଡ଼କେ କସନା ପାଇଲାନ ଭାଇ, ତମେ ଫିରି ଯନ। ସତ୍ୟ ନାଇଁ ଯାଏ ଲୋ, ସତ୍ୟ ନାଇଁ ଯାଏ। କେଭେ ନାଇଁ ଗଲେ ନାଇଁ ଯିବ, ଆଜି ଦିନେ ଚାଲ ଲୋ। ନାଇଁ ଯାଅ। ସତେ। ଏ ମା ଦୂତିକା ବୋଇଲେ ଯାଉଛି ମୁହିଁ। ନ ଦେଲେ ଉତ୍ତର, ଶୁଣି ରାଧିକା ନ ଦେଲେ ଉତ୍ତର, ଗଲା ବେଲେ ତ